ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ଜୟ ମା ସମଲେଇ। ବଡ଼ମାନଙ୍କୁ ମୋର ଜୁହାର, ସାନମାନଙ୍କୁ ମୋର ଢେର୍ ସାରା ସ୍ନେହ ଆଉ ଭଲ ପାଇବା। ମୁଇଁ ସଞ୍ଜୁ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ବାଇ ଫ୍ୟାମିଲିକେ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ଆଉ ଆମେ ବି ସମସ୍ତେ ଭଲସେ ଅଛୁଁ। ଆଉ ଏଇଟା ଦେଖୁନ୍, ଭିଡ଼ିଓଟେ ମୁଇଁ ଆପଣମାନଙ୍କୁ ଦଉଛେଁ, ସବୁ ମ୍ୟୁଜିକ୍ ଦେନି ମୁଇଁ, ଆପଣମାନେ ଦେଖିବେ ଆଉ ଏନ୍ଜୟ କରିବେ। ଯେନ୍ଟା କି ମୋର୍ ସାନ ଦାଦାର ପୁଅ କେ ନିକେ ବାଲ୍ କଟେଇ ନେଇଥିଲେ ନୃସିଂହନାଥ ମନ୍ଦିର। ତ ଦେଖୁନ୍, ଏଇଟା ଆମର ଟୁଚକୁଡ଼ୁ ବାବୁ ବାଲ୍ କାଟି କୁଟା କରି ଏଇଟା ଅଛନ୍ ଦାଦା ଆଉ ବାବୁ ସାଙ୍ଗେ। ତ ଇ ଭିଡ଼ିଓକେ ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍, କେନ୍ତା କେନ୍ତା ଭିଡ଼ିଓ କରିଛନ୍ ଯେ। ବାକି ମୋବାଇଲଟା ଟିକେ ଉଲ୍ଟା ଧରିକରି ଭିଡ଼ିଓ କରିଛନ୍, ଯେନ୍ଟା ଆଡ଼େ ଧରିକରି କରସନ୍, ସେଟା ଆଡ଼େ ନା ଧରି। ତ ଭିଡ଼ିଓ ଟିକେ ସର୍ଟ ଛୋଟ ପର୍ଦା ଯିବା, ଆପଣମାନେ ଦେଖିବେ ଆଉ ଏନ୍ଜୟ କରିବେ। ତ ଫ୍ରେଣ୍ଡସ୍, ଠିକ୍ ଅଛି, ଦେଖୁନ୍।